ହେ ଆସ ଗୋ ଦୂତୀ। ମୋର ସବତୀ, ଆସ ଗୋ ଦୂତୀ, ମୋର ସବତୀ। ଆର୍ ଯାହାକେ ମୁଇଁ ଦେଖୁଛେଁ ସପନ, ଆର୍ ଯାହାକେ ମୁଇଁ ଭେଟିଛେଁ ସପନ ଗୋ ଦୂତୀ। ହେ ମୋର ରସବତୀ, ମୋର ପାଚଲା ଲେତି, ମୋର ସୁରୁଷବତୀ, ମୋର ମୋହନବତୀ। ସେ ତ ମୋର ପାସେ ନେଇନ ଗୋ ଦୂତୀ, ସେ ତ ମୋର ପାସେ ନେଇନ। ବାବୁରେ ବାଦି, ଆସବେ ତ? ହେ ଆସ ଗୋ ଦୂତୀ, ମୋର ରସବତୀ, ଆସ ଗୋ ଦୂତୀ, ମୋର ରସବତୀ। ଯାହାକେ ମୁଇଁ ଦେଖୁଛେଁ ସପନ, ଯାହାକେ ମୁଇଁ ଭେଟିଛେଁ ସପନ ଗୋ ଦୂତୀ। ବାବୁରେ ବାଦି, ଦୂତୀ ଘରେ ଆସୁଛନ୍ କେଁ ଦେଖ ତ। ଏ ପିଲା ଟିକେ ଆଇଲା ଆଇଲା ଲେଖାନ୍ ଲାଗୁଛେ। ହଏ ଗୋ ଦୂତୀ, ମୋର ରସବତୀ, ମୋର ପାଚଲା ଲେତି, ମୋର ସୁରୁଷବତୀ। ସେ ତ ମୋର ପାସେ ନେଇନ ଗୋ, ସେ ତ ମୋର ପାସେ ନେଇନ, ସେ ତ ମୋର ପାସେ ନେଇନ ରେ, ସେ ତ ମୋର ପାସେ ନେଇନ। ଆସ ଗୋ ଦୂତୀ, ମୋର ରସବତୀ, ଆସ ଗୋ ଦୂତୀ, ମୋର ରସବତୀ। ଯାହାକେ ମୁଇଁ ଦେଖୁଛେଁ ସପନ, ଯାହାକେ ମୁଇଁ ଭେଟିଛେଁ ସପନ ଗୋ ଦୂତୀ। ବାବୁରେ, ଖଡ଼େ ଅତକା ହେଇଯାଉଛେ କେଁ ବୋଲଛେ। ହେ ମୋର ରସବତୀ, ସେ ତ ମୋର ପାସେ ନେଇନ ଗୋ, ସେ ତ ମୋର ପାସେ ନେଇନ, ସେ ତ ମୋର ପାସେ ନେଇନ ରେ, ସେ ତ ମୋର ପାସେ ନେଇନ। ବାବୁରେ, ଦୂତୀ ଘରେ ଆସୁଛନ୍ କି ନାଇଁ? ହେ ଦେ ନାଇଁ ଦେଖୁଛୁ, ଆଇଲା ଆଇଲା କେନ୍ ଲାଗଲା ନ, ଟାଟି ଖୁଲଲେ ନ। ଟାଟି ଖୁଲଲେ ନ? ହଏ। ହେନ୍ତା କେଁ? ହଏ, ହଏ। ବୋଲେ ଆର୍ ଥରେ ଡାକବାକେ ପଡ଼ବା। ହଏ। ଆସ ରେ ସଜନୀ ମୋର ବଲମାନୀ, ଡାକୁଛେ ମୁଇଁ ବେନୁ ପାନି ଗୋ। ଆରେ ନାଇଁ ଆସଲେ ଧନ ଗଲା ମୋର୍ ଜୀବନ, ଗାଲି ଘୁଟି ହେଇ ମଲି। ଏଛେନ୍ ଆସବେ ତ? ଏଛେନ୍ ଆସବେ ରେ ପିଲା। ଯଦି ନି ଆସଲେ ବୋଲେ କେନ୍ତା କରମି? ନାଇଁ ଆସଲେ ଉଚକି ନା ମରି ଯିବୁ, ଆର୍ କାଁ କରବୁ? ହେନ୍ତା କେଁ? ହଏ। ଆସ ରେ ସଜନୀ ମୋର ବଲମାନୀ, ଡାକୁଛେ ମୁଇଁ ବେନୁ ପାନି ଗୋ। ଆରେ ନାଇଁ ଆସଲେ ଧନ ଗଲା ମୋର୍ ଜୀବନ, ଗାଲି ଘୁଟି ହେଇ ମଲି। ଏନ୍ତା କରି ଦନ୍ତରା ଦାନ୍ତା କହୁଛେ। ଏ ଧନ ଗାଲି ଘୁଟି ହେଇ ମଲି ଗୋ। ହେ ରାନୀ ଗାଲି ଘୁଟି ହେଇ ମଲି ଗୋ। ମୋର ଦୂତୀକେ ଗୋ ଯିବା ଲାଗି ବେଲ ସଜନୀ ରେ, ତୁଇ ଆଲୋ ଧନ ଡେରି ନାଇଁ କର। ମୋର ଦୂତୀକେ ଗୋ ଯିବାର୍ ଲାଗି ବେଲ ହେଲା ଉଛୁର। ସଜନୀ ରେ, ତୁଇ ଆଲୋ ଧନ ଡେରି ନାଇଁ କର। ତୋର ନାମ ଧରି କରି ଡାକୁଅଛେ ମୁଇଁ ଗୋ, ଡାକୁଅଛେ ମୁଇଁ। ମୋର ନାମ ଶୁନି କରି ଆ ଯାଏ କରି ଗୋ, ଆ ଯାଏ କରି। ଦୂତୀକେ ଗୋ ଯିବାର୍ ଲାଗି ବେଲ ହେଲା ଉଛୁର। ମୋର ସଜନୀ ରେ, ତୁଇ ଆଲୋ ଧନ ଡେରି ନାଇଁ କର। ବାବୁରେ, ଦୂତୀ ଘରେ ଆଉଛନ୍ କେ ଟିକେ ଦେଖ ତ। ନିଆଁ ସେକି ହଉଛନ୍? ଥଣ୍ଡା ଥଣ୍ଡା ଲାଗୁଛି। ବାବୁ, ଆର୍ ଥରେ ଡାକି ଦେଖମା, ତୋର ସାନଟାକେ ଟିକେ ଧର। ଶୁଇ ପଡ଼ିଥିବେ ଦୂତୀ ଘରେ, ହେନ୍ତାଟା ଟିକେ ଜହକର ଶିଷ। ଆସ ଦୂତୀ କେଲୋ, ଆସ ଦୂତୀ କେ ଗୋ ମୋର କତିକେ ରେ, ଆସ ଦୂତୀ କେ। ମୁଇଁ ଡାକୁଛେଁ ମନ କଥା କହେବାକେ। ମୁଇଁ ଡାକୁଛେଁ ମନ କଥା କହେବାକେ, କହେବାକେ, କହେବାକେ। କାଁ ହେଲା ଯେ? ଆସ, ଆସ, ଆସ ଦୂତୀ କେଲୋ। ତୋର ମନ କଥା କହେବୁ, ଦୂତୀକେ ଡାକୁଛୁ? ବୋଲେ କାହାକେ ଡାକମି ସିନେ? ବିନୋଦକେ ଡାକ, କେଶବାଲାକେ। ବାବୁ ବିନୋଦ, ମୋର୍ ଦୁଃଖର କଥା ବୁଝି ପାରବୁ? ମୋର୍ ଦୁଃଖର କଥା କିହେ ନାଇଁ ବୁଝ, ନି, ନି। କେହି ନାଇଁ ପାରଉଛେ। ବାବୁରେ, ଆସ ଦୂତୀ କେ ଗୋ ମୋର କତିକେ ଲୋ, ଆସ ଦୂତୀ କେ। ଆସ ଦୂତୀ କେ ଲୋ। ଆସ ଦୂତୀ କେ ରେ ମୋର କତିକେ, କତିକେ, କତିକେ। ଆସ, ଆସ ଦୂତୀ କେ ଲୋ। ମୁଇଁ ଡାକୁଛେଁ ମନ କଥା କହେବାକେ, କହେବାକେ, କହେବାକେ। ଆସ, ଆସ, ଆସ ଦୂତୀ କେ ଲୋ। ବାବୁରେ ଦିଲୀପ। ଆହା। ଆରେ ଉଡ଼ି ଗଲା ସରି ସିଙ୍କୁଲି କେ ଧରି ରେ ପଡ଼ିଛେ ପଞ୍ଜୁରୀ। ବାବୁରେ, ହଁ। ଶୁଆ ଯଦି ଉଡ଼ି ଗଲା ବେଲେ ସାରି ଆର୍ ସିଙ୍କୁଲି ଆର୍ କେନ୍ତା ହେଇଥିବା? କେନ୍ତା ହେଇଛେ? ଖର୍ଚା ମେଲା ହେଇକି ରହେବା ବଲ୍। ବାବୁରେ, ହଁ। ଉଡ଼ି ଗଲା ସାରି ସିଙ୍କୁଲି କେ ଧରି ରେ ପଡ଼ିଛେ ପଞ୍ଜୁରୀ। ମୁଇଁ ଡାକୁଛେ ମନର କଥା କହେବାକେ। ମୁଇଁ ଡାକୁଛେ ମନର କଥା କହେବାକେ, କହେବାକେ, କହେବାକେ। ଆସ, ଆସ, ଆସ ଦୂତୀ କେ ଲୋ। ଆସ ରେ ସଜନୀ ମୋର ମନ ଜାନି। ସଜନୀ ରେ, ଆସ ଗୋ ସଜନୀ। ଆସ ରେ ସଜନୀ ମୋର ବନମାଳୀ ଗୋ, ଆସ ରେ ସଜନୀ। ଶୁଆ ଫଡ଼ ଫଡ଼ କରେ ବେନି ଡେନାକେ, ଶୁଆ ଫଡ଼ ଫଡ଼ କରେ ବେନି ଡେନାକେ, ଡେନାକେ, ଡେନାକେ। ଆସ, ଆସ, ଆସ ଦୂତୀ କେଲ। ବୋଲେ କହି ନାଇଁ ପାରେ। ବାବୁରେ, ଆଜି ମୁଇଁ ବଡ଼ା ବିପଦରେ ପଡ଼ି ଯାଇଛେଁ। ଦୁଇଥର କାହିଁ ବିପଦରେ ପଡ଼ିଛୁ? କେନ୍ତା ବିପଦରେ ପଡ଼ିଛେଁ ଜାନିଛୁ? ହଁ, କାହିଁ ବିପଦରେ ପଡ଼ିଛୁ? ଆଜି ସେଇ ତ୍ରେତୟା ଯୁଗର କଥା ଆମର ମନେ ଗୁଟେ ପଡ଼ିଗଲା। କାଁ ପକେଇଛୁ? ତ କେନ୍ତା ଜାନିଛୁ ବାବୁ? କେନ୍ତା କଥା? ତ୍ରେତୟା ଯୁଗରେ ଯେତେବେଲେ ସୀତା ଦେବୀ ପାତାଳକେ ଯେତେବେଲେ ଯାଉଥିଲେ, ସେତେବେଲେ କାଣା ହେଇଛେ, ତାକର ପନତ କାନିକେ ଧରିଥିଲି ବାବୁ। ପନତ କାନିକେ ଧରିଥିଲି, ସେତେବେଲେ ସୀତା କହିକରି ଗଲେ, ପ୍ରଭୁ, ଇ ତ୍ରେତୟା ଯୁଗରେ ଆମର ଆର୍ ଭେଟ ନାଇଁ ହୁଏନ, ଦ୍ୱାପର ଯୁଗରେ ଭେଟ ହେବା ବୋଲି କହିଥିଲେ। ତ ସେ କଥାକେ ମୋର ମନେ ଆଜି ପଡ଼ିଗଲା ବାବୁ। କେନ୍ତା ହେଇଛେ? କେନ୍ତା ବଦରେ ଜାନିଛୁ? କେନ୍ତା ହେଇଛେ? ଆରେ ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ଆରେ ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହେ ରାଧାର ପିରତି ବାଇ କଲା ରେ, ହେ ରାଧା ପିରତି ମାରି ଦେଲା ରେ। ବାବୁ, ତାକର କଥା ମୋର ମନେ ସବୁବେଲେ ପଡୁଛେ। କେନ୍ତା ହଉଛେ? ଆରେ ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହେ ରାଧାର ପିରତି ବାଇ କଲା ରେ, ରାଧାର ପିରତି ମାରି ଦେଲା ରେ। ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହେ ରାଧାର ପିରତି ମାରି ଦେଲା ରେ, ହାୟ ରାଧାର ପିରତି ବାଇ କଲା ରେ। ଏ ତାର ଲାଗି ସିନା ମୁଇଁ, ମୋର ଲାଗି ସିନା ନାଇଁ, ତାର ଲାଗି ସିନା ମୁଇଁ, ମୋର ଲାଗି ସିନା ନାଇଁ, ତାର କଥା ବାଲି ବାଲି ଦିନ ଗଲା ରେ, ଗଲା ରେ, ଗଲା ରେ। ହାୟ। ହେ ରାଧାର ପିରତି ବାଇ କଲା ରେ, ହାୟ ରାଧାର ପିରତି ବାଇ କଲା ରେ। ହାୟ ରେ, ହାୟ ରେ, ହାୟ ବୋ ଢୁଲିଆ ମତେ ହାୟ। ହେ ରାଧାର ପିରତି ଯାହା କଲା ରେ, ହାୟ ରାଧାର ପିରତି ମାରି ଦେଲା ରେ। ବାବୁରେ, କେନ୍ତା ହେଇଛେ ଜାନିଛୁ? ଆରେ କାଲି ମୁଇଁ ଦେଖିଥିଲି କଥା ହେଲା ନାଇଁ, ତାର ବିନେ ମୋର ମନ ହେସି ବାଇଁ ବାଇଁ ରେ, ହେସି ବାଇଁ ବାଇଁ। ଆଜି ମୁଇଁ ଦେଖିଥିଲି ମୋରେ ଲାଗିଛି ନା ରାଇ, ତାର ଲାଗିଛି ନା ମୁଇଁ, ମୋରେ ଲାଗିଛି ନା ରାଇ, ତାର କଥା ବଲି ବଲି ଦିନ ଗଲା ରେ, ଗଲା ରେ, ଗଲା ରେ। ହେ ରାଧାର ଶୁଭମ ଛତ୍ରିଆ ସେ ଭଞ୍ଜା କୃଷ୍ଣର ମନମୁଗ୍ଧ ହେଇକରି 10 ଟଙ୍କା ପ୍ରଦାନ କରିଛନ୍ ବୋଲେ ଆନନ୍ଦ କବାର, ତାଙ୍କର ସର୍ବମଙ୍ଗଳ ହଉ ବୋଲେ ଆନନ୍ଦ କବାର, ତାଙ୍କର ମାତା ପିତା ଧନ୍ୟ ହଉ ବୋଲେ ଆନନ୍ଦ କବାର, ତାଙ୍କର ଅଜା ଆଇ ସମସ୍ତେ ଶାନ୍ତି ଶୃଙ୍ଖଳାରେ ରହୁ ବୋଲେ ଆନନ୍ଦ କବାର, ସବୁବେଳେ ଏନ୍ତା ରାଧା କୃଷ୍ଣ ଲୀଳାରେ ତାଙ୍କର ମନ ପ୍ରାଣ ଥାଉ ବୋଲେ ଆନନ୍ଦ କବାର। 10 ଟଙ୍କା ତ ଯେନ୍ ଦେଇଛନ୍, ତାଙ୍କର କୋଟିଏ ଟଙ୍କା ମିଲୁ ବୋଲେ ଆନନ୍ଦ କବାର, ତାଙ୍କର ବୟସ 120 ଆୟୁଷ ଦଉନ ବୋଲେ ଆନନ୍ଦ କବାର, ସବୁବେଳେ ପାଠ ଶାସ୍ତ୍ରରେ ଆଗେ ଯାଉ ବୋଲେ ଆନନ୍ଦ କବାର। ସେହି ମା ସୁରେଶ୍ୱରୀ, ସେହି ମା ମାହେଶ୍ୱରୀ ତାଙ୍କରକେ ଘଣ୍ଟ ଘୋଡ଼ାଇ ରଖେ ଥାନ୍ତୁ ବୋଲେ ଆନନ୍ଦ କବାର। ବାବୁ, କେନ୍ତା କର୍ମା? କାଁ କର୍ମା? ଆଜି ମୁଇଁ ବଡ଼ା ବିପଦରେ ପଡ଼ିଛେଁ। ତୁଇ ଫେର୍ କାହିଁ ବିପଦରେ ପଡ଼ିଛୁ? କାହିଁ ବିପଦରେ ପଡ଼ିଛେଁ ଜାନିଛୁ? ନାଇଁ ଜାନବା। ଆଜି ମୁଇଁ ଯମୁନାକେ ଯାଇଥିଲି। ହଁ। ଗାଈ ଚରେଇ ଯାଇଥିଲି, ସେତେବେଲେ ଗୁଟେ ଜିନିଷଟେ ଦେଖଲା ବେଲେ ମୋର୍ ମନ୍ ଠିକ୍ ନାଇଁ ଲାଗଲା। ଏବା କାଁ ଜିନିଷ ଦେଖିଛୁ? କାଇଁ ଜିନିଷ ଦେଖିଛେଁ? ହଁ। ମୋର୍ ରାଧା ମାଇ ଚାଲି ଚାଲି ଯାଉଥିଲେ। ତ ମୁଇଁ ଦେଖଲା ବେଲେ ମୋର୍ ଆଖି ଆର୍ ନିଦ ନାଇଁ। ତୁଇ ମୋର୍ ମାଇକେ ଟିକେ ଆନିଦେବୁ ଯା। ବା, ରାଧା ମାଇକେ ଦେଖିଛୁ? ହଁ। ବା, ମାଇ ବର୍ଷ ଆର୍ କେନ୍ତା କାମ କରୁଛୁ ରେ? ଟିକେ ଆନିଦେବୁ ଯା, ଦେଖମି ଖାଲି। ତୋର ମାଇକେ ଭଲ ପାଉଛୁ? ଭଲ ନାଇଁ ପାଇବାର, ଦେଖମି ଖାଲି, ମୋର୍ ଆଖି ଟିକେ ଦେଖଲେ ମନ ମୁଗ୍ଧ ହେମି ବୁଝଛେଁ। ଓ, ଦେଖବାର୍ ଲାଗି ଡାକୁଛୁ? ଖାଲି ଦେଖବାର୍ ଲାଗି। ତୁଇ ମୋର୍ ମାଇକେ ଟିକେ ଆନିଦେବୁ ଯା ବାବୁ। ଏ ବା, ମଇଲା ରେ ବା, ଇଏ କାହାର ଘରର ଭୁଆସନକେ ମତେ ପଠଉଛେ? ବାବୁରେ। ଆର୍ ଗୁଟେ ତଲେ ପଡ଼ବା, ସବୁ ମରୁ। ତଲେ ଆର୍ ଗୁଟେ ନାଇଁ ପଡ଼େ, ଖାଲି ମଞ୍ଜ ପିଟି ପଡ଼ବା। ହଁ। ହେନ୍ତା ନାଇଁ ସେ ରେ ବାବୁ, ତୁଇ କହେବୁ ଯା, ମୋର୍ ମାଇକେ ବାବୁ। ହଁ, ସକାଳ ପାଇଲେ। ଆମର ମିଶ୍ର ଆଜ୍ଞା, ଯେନ୍ଟା କି ବିନ୍ଧ୍ୟବାସିନୀ ମ୍ୟାନେଜର ଏବଂ ମା ସୁରେଶ୍ୱରୀ ମହିଳାର ମ୍ୟାନେଜର ବି ଅଛନ୍। ତାଙ୍କର ସର୍ବମଙ୍ଗଳ ହଉ ବୋଲେ ଆନନ୍ଦ କବାର। ସେମାନେ 50 ଟଙ୍କା ଦେଇଛନ୍ ବୋଲେ ଆନନ୍ଦ କବାର। ସବୁବେଳେ ଏନ୍ତା ଆମର ଉପରେ ଲୀଳା ଖେଳା ଲାଗିଥାଉ। ତାଙ୍କର ଆଶୀର୍ବାଦ ଥାଉ ଯେ ଆମେ ଆଗକେ ଟିକେ କେନ୍ତା କରି ବଢ଼ମୁ। ତାଙ୍କର ସବୁବେଳେ ଆଶୀର୍ବାଦ ଥାଉ ବୋଲେ ଆନନ୍ଦ କବାର। ବାବୁରେ, ମୋର୍ ମାଇକେ ଟିକେ ଆନିଦେବୁ ଯା ବାବୁ। ଏ ବା, ତୋର ମାଇକେ ତ ମୁଇଁ ନାଇଁ ଯାଇପାରେ। କେନ୍ତା କରବୁ? ମୋର୍ ଦ୍ୱାରା ହେ କାମ ନାଇଁ ହୁଏ। କାହାର ଦ୍ୱାରା ହେବା? ମିଶ୍ର ଆଜ୍ଞା ପଠାଲେ ପଲାଲେ। ଆମର ମିଶ୍ର ଆଜ୍ଞା ପଲେଇ ଗଲେ, ତାକରକେ ପଠେଇଦେଲେ ହେଇଥିତା। ତାକର ୟୁଙ୍ଗର ଗାଡ଼ି ଅଛେ। ହଁ, ଆମର କଲତା ଆଜ୍ଞାକେ ପଠାଲେ ବି ଚଲବା। ହଁ, ତାକର ବୁଲେଟ ଅଛେ। ହେଁ? ବୁଲେଟ। ହଁ, ତାକର ବୁଲେଟ ଅଛେ। ତ ବାବୁ, କାହାର ଦ୍ୱାରା ହେବା ଇ କାମଟା? ଏ ବା, ସେ ଆମର ସଜନୀ ଘରକୁ ଡାକମା। ସଜନୀ ବୋଇଲେ? ସଜନୀ ବୋଇଲେ? ସଜନୀ ବୋଇଲେ ଜାନବା? ନାଇଁ। ସେ ଆମର ଉଦ୍ଭର ମା। ବୋଇଲେ ସେ ଦୂତୀ ସଜନୀ? ହଁ, ହଁ, ହଁ। ସେ ଗୋପପୁର? ହଁ, ହଁ। ବୋଇଲେ ଡାକମି? ଡାକ ଦେ। ଦୂତୀ ଗୋ! ତମେ ଯେନେ ବି ଅଛ ଧନ, ଝାଇଁ କଲା ଟିକେ ଆସ। ଦୂତୀ ଗୋ ବୋଇଲେ ପଲେଇ ଆଇବା ଦୂତୀ। ବୋଇଲେ କେନ୍ତା କଲେ ଆଇବେ? ଦୂତୀ ଗୋ ହେନ୍ତା କି ନାଇଁ ଡାକ ରେ ବୁଆ। କେନ୍ତା କରି ଡାକଲେ ଆଇବେ? ଦୂତୀ ଘରକୁ ଟିକେ ରସେଇ ବସେଇକି ଡାକ ଦେ। ରସେଇ ବସେଇକି ଡାକଲେ ଯେ। ହଉ। ହେନ୍ତା କି ଡାକ ଦେ। ହେ ମୋର ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ବାବୁରେ ଦିଲୀପ, ହେ ମୋର ଠୁବଡ଼ି ମାଇକେ ମୁଇଁ ଦେଖଲା ବେଲୁ ରେ। ମୋର୍ ମାଇର ମୁହଁ କେଡ଼େଟା ଜାନିଛୁ? ହେ ମୋର୍ ଏଡ଼େ ମୁହିଁକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସପୁର ମୁହିଁକେ ମୁଇଁ ଦେଖଲା ବେଲୁ ରେ। ଇ ମୋର୍ ମନ୍ ସୀତ ନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୂତୀ ନବୀନା। ମୋର୍ ରାନୀ, ମୋର୍ ଧନ ଗୋ, ମୋର୍ ସୁନା ରେ, ଆସ ଗୋ ମୋର୍ ଗେହ୍ଲେଇ ସୁନା। ହବ, ଇଟାକେ ଧର୍। ଇଟାକେ ଧର୍, ଇଟାକେ। କାଁ କରମି ହେଟା? ଆର୍ ମତେ ଏନ୍ତା କରୁଛୁ, ତୋର ମାଇ ମୁଇଁ। ବୋଲେ ତୁଇ କେଁ? ମୁଇଁ ବାଲ୍ ଦୂତୀ ଆସିଗଲେ ବୋଲଥିଲି। ମତେ ସୁନା ଗୋ, ରାନୀ ଗୋ ବୋଲୁଛେ ମତେ। ବାବୁରେ ଦିଲୀପ, ହେ ମୋର୍ ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସପୁର ମୁହିଁକେ ମୁଇଁ ଦେଖଲା ବେଲୁ ରେ। ମୋର୍ ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ, ହେ ମୋର୍ ରାଧା ମାଇକେ ମୁଇଁ ଦେଖଲା ବେଲୁ ରେ, ଇ ମୋର୍ ମନ ଶୀତ ନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୁତି ନବୀନା। ମୋର୍ ଧନ, ମୋର୍ ସୁନା, ଆସ ରେ ମୋର୍ ନବ ନବୀନା। ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ, ହେ ମୋର୍ ଉଷାର ମୁହିକେ ମୁଇଁ ଦେଖଲା ବେଲୁ ରେ, ହେ ମୋର୍ ସପୁର ମୁହିକେ ମୁଇଁ ଦେଖଲା ବେଲୁ ଗୋ, ଇ ମୋର୍ ମନ ଶୀତ ନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୁତି ନବୀନା। ମୋର୍ ଧନ, ମୋର୍ ସୁନା, ଆସ ରେ ମୋର୍ ନବ ନବୀନା, ଆସ ଗୋ ମୋର୍ ଦୁତି ନବୀନା। ବାବୁରେ ଦିଲୀପ, କେନ୍ତା ହେଇଛେ ଜାନିଛୁ? ଆଗୋ ଡେବିରି ନାକେ ତାର ନଥତେ ପିନ୍ଧିତା, ମୁହୁକେ ଯାଉତା ଝକି ରେ ସୁନା, ମୁହୁକେ ଯାଉତା ଝକି। ବାବୁରେ ଦିଲୀପ, ଏଡ଼କି ଟିକେ ନାକେ ପିନ୍ଧିଥା। ଏଡ଼େ ଟିକେ? ଏଡ଼େଟା ଟିକେ। କାଣା ବୋ? ମାନେ ନଥଟେ ପିନ୍ଧିଥା, ଏଡ଼କି ନଥଟେ। ଓ, ନଥ ପିନ୍ଧିଥା। ଖାଲି ତାର ମୁହୁଁକେ ଖାଲି ଝକି ଯାଉଥା ପୁରା, ସୁନା କି ହୀରା ଭଳିଆ। ସେ ଦୁର୍ଗା ନଥ ଭେ ନାଇଁ ବାହାରିଛେ। ହଁ। ହେତରେ ଗୁଠି ଲାଗିଛେ, ଗୁଠି। ବାବୁରେ, ଦେଖ ତ ଏଡ଼େ ମୁହୁଁ ଠାନେ, ହଁ। ଏଡ଼କିଟା ଟିକେ ଲଟକିଛେ। ଲଟକିଛେ। ସେଟା କେନ୍ତା ଝକୁଛେ ଜାନିଛୁ? କେନ୍ତା ଲାଗୁଛେ? ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଛେ, ମୁହୁଁକେ ଯାଉତା ଝକି ରେ ସୁନା, ମୁହୁଁକେ ଯାଉତା ଝକି। ମୋଲ କରି ହସି ଦେଲେ ଧନ ମାଲି, ନାଇଁ ହେଉତା ଏଟା କି ମୋର୍ ସୁନା, ନାଇଁ ହେଉତା ଏଟା କି। ଡେବିରି ନାକେ ତାର ନଥଟେ ପିନ୍ଧିତା, ମୁହୁଁକେ ଯାଉତା ଝକି ରେ ସୁନା, ମୁହୁଁକେ ଯାଉତା ଝକି। ଡେବିରି ନାକେ ତାର ନଥଟେ ପିନ୍ଧିତା, ମୁହୁଁକେ ଯାଉତା ଝକି ରେ ସୁନା, ମୁହୁଁକେ ଯାଉତା ଝକି। ଆର୍ ମୋଲ କରି ହସି ଦେଲେ ଧନ ମାଲି, ନାଇଁ ହେଉତା ଏଟା କି ରେ ସୁନା, ନାଇଁ ହେଉତା ଏଟା କି। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ବାବୁରେ, ସୁନାରେ କି ରୂପାରେ କି ହୀରାରେ ଗଢ଼ା ଯେ, ଖାଲି ମୁଇଁ ଦେଖିକରି ପାଗଲ ହେଇଗଲି। ବାବୁରେ, କେନ୍ତା ପାଗଲ ହେଲି ଜାନିଛୁ? ଖାଇ ସାରଲା ପରେ ଆର୍ ମତେ ଭୋକ୍ ନାଇଁ ଲାଗବା। ପିଇ ସାରଲା ପରେ ଆର୍ ଶୋଷ ନାଇଁ ଲାଗବା। ପିଇଲା ପରେ ଆର୍ ଶୋଷ ନାଇଁ ଲାଗବା। ଶୁଇ ସାରଲା ପରେ ଆର୍ ମତେ ଟୋଟାଲି ନିଦ୍ ବି ନାଇଁ ହେଲା। ମୁଇଁ ହେଥିଲାଗି ଭାବି ଗଲେ ମରି ଯାଏତି ବୋଲଛେଁ। ଭାବି ଗଲେ ମରି ଯାଏତି। ଭାବି ଗଲେ ମରି ଯାଏତୁ? ହଏ। ଦେଖବ ଇତାର କଥା, ଭାବି ଗଲେ ମରି ଯାଏତୁ। ବୋଲେ? ଉଲ୍ଟିଆ ବୋଲେ କେନ୍ତା ସେ କହେସ? ମରି ଗଲେ ଭାବି ଯାଏସନ୍। ଓହୋ, ମରି ଗଲେ ଭାବି ଯାଏସନ୍। ମୁଇଁ ଭାବି ଗଲେ ମରି ଯାଏସନ୍ ବୋଲଥିଲି। ବୋଇଲେ ବାବୁ, ଇ ଡଣ୍ ନଚା ଥିବାର ତି ମରବୁ ଯେ ଡଣ୍ କିଏ ନାଚି ଦେବା। ହେତି ଲାଗି ଡଣ୍ ଡୁଣା ସରାମି ଆର୍ ମରମି ବୋଲୁଛେଁ। ହେଁ? ହେତି ଲାଗି ଭାବି ଗଲେ ମରି ଯିମି ବୋଲୁଛେଁ। ବାବୁରେ, ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିତା, ମୁହୁଁକେ ଯାଉତା ଝକି ରେ ସୁନା, ମୁହୁଁକେ ଯାଉତା ଝକି। ମୋଲ କରି ହସି ଦେଲେ ଧନ ମାଲି, ନାଇଁ ହେଉତା ଏଟା କି ରେ ଧନ, ନାଇଁ ହେଉତା ଏଟା କି। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ଆର୍ ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ବାବୁରେ, ଦେଖିଦେଲେ ମତେ ଛାଇ ମାରଲା ଡଗ ଲାଗୁଛେ। ଏ ପିଲା, ପାନି ଟିକେ ଛୁପି ହ। ଆର୍ ସୁନା କି ରୂପା ତାର ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ହେ ଦେଖି ମନ ହେସି ତ ନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୁତି ନବୀନା। ମୋର୍ ଧନ, ମୋର୍ ରାନୀ, ଆସ ରେ ମୋର୍ ଗେହ୍ଲେଇ ସୁନା। ଧନ ମାଲିକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସୁନ୍ଦରୀ ମାଇକେ ମୁଇଁ ଦେଖଲା ବେଲୁ ଗୋ। ହେ ମୋର୍ ସପୁର ମୁହିଁକେ ମୁଇଁ ଦେଖଲା ବେଲୁ ରେ। ଇ ମୋର୍ ମନ ହେସି ତ ନା ବନା ରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ଦୁତି ନବୀନା। ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ନବ ନବୀନା।